Hello guys, my welcome YouTube channel mini vlog. ଆଜ୍ ରେସିପିଟେ ବନାମି, ଆପଣମାନଙ୍କୁ ଦେଖାମି। ସେଟା ହଉଛେ ରସଗୁଲ୍ଲା। ଚାଲୁନ୍, କେନ୍ତା ରସଗୁଲ୍ଲା ବନଉଛେଁ ଯେ ଦେଖମା। ପଲେଇ ଆସ୍ଲି କିଚେନ୍‌କେ ରସଗୁଲ୍ଲା ବନାବାର୍ ଲାଗି। ଦେଖି ପାରୁଥିବେ ଆପଣମାନେ, ରସଗୁଲ୍ଲା କେନ୍ତା ବନଉଛେଁ ଆପଣମାନଙ୍କୁ ଦେଖଉଛେଁ। ରସଗୁଲ୍ଲା ବନାବାର୍ ଲାଗି ନେଇଯାଇଛେଁ ସାମାନ, ଚିନି 7 ଠୋକା, ଲେମ୍ବୁ ତିନିଟା ଚିପି କରି ନେଇଯାଇଛେଁ, ରସ୍ ବାହାର କରି କରି, ଗୁରସ୍ କେଜେ ନେଇଯାଇଛେଁ। କେନ୍ତା ବନଉଛେଁ ଦେଖଉଛେଁ। ଗ୍ୟାସ୍ ନ ବସେଇଦେଲି ନ ଗୁରସ୍ ରସଗୁଲ୍ଲା ବନାବାର୍ ଲାଗି। ତାପରେ ଲେମ୍ବୁ ଦେଇକରି ତାପରେ ଛିଣ୍ଡା ହେବା। ଦେଖି ପାରୁଥିବେ। ଗୁରସ୍‌କେ ବସେଇଦେଲି ଗ୍ୟାସ୍ ଥି, ଗରମ ହେଇଗଲା, ଫୁଟି ବି ବସଲାନ। ଇହାଦେ ଲେମ୍ବୁ ଦେମି, ଦେଖି ପାରୁଥିବେ। ଲେମ୍ବୁ ଦେଇଦେଲି, ଛିଡୁଛେ ଇଟା, ବନେ ଘେ ତ ଫୁଟବା। ତାରେ ଇଟା କାଢ଼ିକରି ଚିଟକିମା। 3 ଘଣ୍ଟା ତ ଚିଟକିବେ, ନାହେଲେ ରସଗୁଲ୍ଲା ନାଇଁ ବନି ହୁଏ, ସବୁ ଫାଟି ଫୁଟା ଯିବା। ଇନୁ ଲେମ୍ବୁ ବି ଦେଇପାରବେ, ଭିନେଗାର ବି ଦେଇପାରବେ, କଂସା ପିତିରି ବି ଦେଇପାରବେ, ଜାଣେ ଦେଲେ ଛିଡ଼ବା। ଦେଖୁନ୍, ଇଟା କେନ୍ତା ଛିଡୁଛେ ମୋର୍ ଗୁରସ୍। ଇ ଭିଡିଓ କଣ୍ଟିନ୍ୟୁରେ। ଛିଡ଼େଇ ସାରଲି, କପଡ଼ା ଗୁଟେ ନ ରଖିଦେନି ବାନ୍ଧି କରି। ଦେଖିପାରୁଥିବେ ଗାଇସ୍, ଇଟା ଶିଲ୍ପା ଉପରେ ଦେଇଥିନି ସେ ଗୁରସ୍ ଛିଡ଼ଲାଟା। ଏଟା ଆନିକରି ଚିଟକି ବସିଲିନ। ଏନ୍ତା ଚିଟକିବେ ପୁରା। ନାହେଲେ ଗୋଲ୍ ନାଇଁ ହୁଏ, ଚିରା ଚିରା ହେଇଯିବା। 3 ଘଣ୍ଟା ଚିଟକି ସାରଲା ପରେ ଗୋଲ୍ ଗୋଲ୍ କରିଦେନି। ଗୁଲା ଗୁଲା କେନ୍ତା ବହୁତ ବଢ଼ିଆ ହଉଛେ, ଦେଖି ପାରୁଥିବେ। ଏଟା ମୋର୍ ବଡ଼ମା ହେଲ୍ପ କରି ଲାଗୁଛେ। ଗ୍ୟାସ୍ ନ ପେନ୍ ବସେଇଦେନି, ଚିନି ପେନ୍। ଗୁଟେ ଗୁଟେ ପରେ ଦଉଛେଁ। ସବୁ ଏନ୍ତା ଗୁଟେ ଗୁଟେ କରି ଦେବେ, ଫୁଲବା ପୁରା। 2 ଘଣ୍ଟା ତକ୍ ଫୁଟାବେ, ଢାପି ଦେବେ ଥାଲିକେ ଫିର୍। ଟିକେ ବଡ଼ ବଡ଼ ହଉଛେ ଦେଖ, ଦେଖି ପାରୁଥିବେ। ଏନ୍ତା ଢାପନିକେ ଅଫ୍ କରିଦେନି। ଥଣ୍ଡା ହେଲା ପରେ ତାପରେ ଗଲି ଫ୍ରିଜରେ ରଖିଦେଲି। ଫ୍ରିଜ୍ ନ କାଢ଼ିଦେଲିନ, ରସଗୁଲ୍ଲା ବହୁତ ବଢ଼ିଆ ହେଇଛେ। ଇ ଭିଡିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ କରିଦେବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଟାଟା।